ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛ? ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲସେ ଥିବ। ଆମେ ବି ବହୁତ ଭଲସେ ଅଛୁ। ଆଜିର ଗୋଟେ ନୂଆ ଆଉ ସୁନ୍ଦର ବ୍ଲଗ୍କେ ଆପଣମାନଙ୍କୁ ସମସ୍ତଙ୍କୁ ବହୁତ ସାରା ୱେଲକମ୍। ତ ଫ୍ରେଣ୍ଡସ୍ ମାନେ, ଆଜିର ବ୍ଲଗ୍ ଥି ଆପଣମାନେ ବହୁତ ସୁନ୍ଦର ସୁନ୍ଦର ଟିପ୍ସ ମାନେ ଦେଖବାର୍ ଲାଗି ପାଇବେ, ଯେନ୍ଟା କି ଆମର କିଚେନ୍ରେ ଆର୍ ଆମର ଡେ ଟୁ ଡେ ଲାଇଫ୍ରେ ବହୁତ ହି ୟୁଜଫୁଲ୍ ହେବାର୍ କେ ଯାଉଛି। ତ ଫ୍ରେଣ୍ଡସ୍ ମାନେ, ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଅଛ ବୋଲେ ଚ୍ୟାନେଲ୍କେ ଗୋଟେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବ ଆର୍ ବେଲ୍ ଆଇକନ୍କେ ଦବେଇ ଦେବ, ଯେନ୍ତା ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କୁ। ଟିପ୍ସ ନମ୍ବର 1, ଫ୍ରେଣ୍ଡସ୍ ମାନେ, ଆମର୍ ବହୁତ ହି ୟୁଜଫୁଲ୍ ହେବାର୍ କେ ଯାଉଛେ। ତ ଏନ୍ତା ନେଟ୍ ମାନେ ଆମର୍ ଛୁଆମାନଙ୍କର୍ ଖେଲନାରେ ବହୁତଟେ ଆଏସି, ଯେନ୍ଟା କି ଆମେ ବିଲକୁଲ ବି ୟୁଜ୍ ନାଇଁ କରୁଁ। ଫ୍ରେଣ୍ଡସ୍ ମାନେ, ଏନ୍ତା ନେଟ୍ କେ ମୁଇଁ ନେଇଯାଇଛେଁ। ଆପଣମାନେ ଚାହିଁବେ ବେଲେ ଦୁଇଟାରୁ ଅଧିକା ବି ନେଇପାରବେ, ତିନ୍ ଚାରିଟା ବି ନେଇପାରବେ। ଆଉ ଏଇଟା ଆମର୍ ବହୁତ ହି ୟୁଜ୍ରେ ଆଏବାର୍ କେ ଯାଉଛେ। ତ ଫ୍ରେଣ୍ଡସ୍ ମାନେ, ଗୁଟେ ଭିତରେ ଗୁଟେ ଆଉ ଗୁଟେ ମୁଇଁ ଏନ୍ତା ପୁରେଇଦେନି। ଆଉ ଇ ନେଟ୍ କେ ମୁଇଁ କାଣା କରମି, ଏନ୍ତା ରାଉଣ୍ଡ ରାଉଣ୍ଡ କରିକରି ସେପ୍ ଦେଇଦେମି। ତ ଫ୍ରେଣ୍ଡସ୍ ମାନେ, ଦେଖିପାରୁଥିବେ, ଏଇଟା ହେଇଗଲା। ତାର୍ ପରେ ଏଟାକେ ଆମେ ଏନ୍ତା ରାଉଣ୍ଡ ସେପ୍ରେ ଦେବାର୍ ଅଛି। ତ ଫ୍ରେଣ୍ଡସ୍ ମାନେ, ଏନ୍ତା ରାଉଣ୍ଡରେ ଆମେ ରାଉଣ୍ଡ ରାଉଣ୍ଡ କରିକରି ଦେଇଦେମା ଏନ୍ତା କରି। ତ ଏଇଟା କାଣା ହେବା, ଆମର୍ ବହୁତ ସୁନ୍ଦର ଗୁଟେ ସ୍କ୍ରବରଟେ ବନିକରି ରେଡ଼ି ହେଇଯିବା। ଆଉ ଫ୍ରି ଅଫ୍ କଷ୍ଟରେ ଆପଣମାନେ ବହୁତ ହି ସୁନ୍ଦର ସ୍କ୍ରବରଟେ ବନେଇ ପାରବେ। ଆଉ ଯେନ୍ଟା କି ଆମେ ବାହାରୁ କିଣସୁ ପଇସା ଦେଇକରି, ସେଟା କି ଆପଣମାନେ ଜଷ୍ଟ ଟିକେ ଆଇଡ଼ିଆ ଲଗେଇକରି ୟୁଜ୍ କରିପାରବେ। ତ କାଣା କର୍ମା, ଆମେ ଏଟାକେ ଯେତେବେଲେ ଆମେ ବାସନ ମାଜସୁ, ସେ ଟାଇମ୍ରେ ଆପଣମାନେ ୟୁଜ୍ କରିପାରବେ, ୟା ଫିର୍ ଆପଣମାନେ ବାଥରୁମ୍ରେ ବଡି ୱାଶ୍ କଲା ବେଲେ ବି ସ୍କ୍ରବର ହିସାବେ ୟୁଜ୍ କରବେ। ଆର୍ ଫ୍ରି ଅଫ୍ କଷ୍ଟରେ ଆପଣମାନଙ୍କର ବହୁତ ସୁନ୍ଦର ଯୁଗାଡ଼ୁ ଜିନିଷଟେ ବନିକି ରେଡ଼ି ହେଇଗଲା। ତ ମଝିରେ ଆପଣମାନେ ଏନ୍ତା ଟିକେ ସୂତାରେ ଟିକେ ଟାଏ କରିଦେବେ ବେଲେ ବହୁତ ବଢ଼ିଆ ହେଇଯିବା। ଆର୍ ଆମର୍ ସ୍କ୍ରବରଟା ବନିକି ରେଡ଼ି ହେଇଗଲା ଫ୍ରି ଅଫ୍ କଷ୍ଟରେ, ଯେନ୍ଟା କି ଆମେ ଫିକି ଦେସୁଁ, କିଛି ବି ତାର୍ ୟୁଜ୍ ନାଇଁ କରୁ, ତାର୍ ବହୁତ ସୁନ୍ଦର ୟୁଜ୍ଟେ ଆପଣମାନେ କରିପାରବେ, ଜଷ୍ଟ ଖାଲି ଟିକେ ଆଇଡ଼ିଆ ଲଗେଇକରି। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ ଲାଗିଥିବା ଆର୍ ଆପଣମାନଙ୍କର କାମରେ ଆସିଥିବା। ତ ଚ୍ୟାନେଲ୍ରେ ଯେନ୍ ମାନେ ନୂଆ ଅଛ ବୋଲେ ଫ୍ରେଣ୍ଡସ୍ ମାନେ, ଚ୍ୟାନେଲ୍କେ ଗୋଟେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବ। ଆଉ ଆପଣମାନେ କେନ୍ ଜାଗାର ଭିଡ଼ିଓଟେ ଦେଖୁଛ, କମେଣ୍ଟ ସେକ୍ସନରେ ଜରୁର ବତାବ। ଆମର୍ ନେକ୍ସଟ ଟିପ୍ସ ବି ବହୁତ ହି ୟୁଜଫୁଲ୍ ହେବାର୍ କେ ଯାଉଛି। ତ ଫ୍ରେଣ୍ଡସ୍ ମାନେ, ଆମେ ଯେତେବେଲେ ବି ଗ୍ରୋସରୀ ସାମାନ ଆନସୁଁ, କାଣା କରସୁଁ, ଅଧା ପ୍ୟାକେଟ୍ରେ ରହିଯାଏସି ଆର୍ ଅଧା ଆମେ ଡବାରେ ଭରସୁଁ। ତ ଫ୍ରେଣ୍ଡସ୍ ମାନେ, କାଣା ହେସି କି ଆମେ ଯେହେତୁ ବାହାରେ ରଖସୁଁ ବେଲେ ତାହାକେ ଏନ୍ତା ଏୟାର ଟାଇଟ୍ କଣ୍ଟେନର୍ ନାଇଁ ରଖିକରି କିଛି ରବରଟେ ଲଗେଇ ଦେସୁଁ, ଯାର୍ ଦ୍ୱାରା କାଣା ହେସି କି ସେଟା ଏୟାର ପାସ୍ କରି ଯାଏସି ଆର୍ ବହୁତ ହି ଜଲ୍ଦି ଖରାପ ହେଇଯାଏସି। ତ ଫ୍ରେଣ୍ଡସ୍ ମାନେ, ଆପଣମାନେ କାଣା କରବେ, ଏନ୍ତା ମାଜା ବୋଟଲ୍ କି ଫ୍ରୁଟି ବୋଟଲ୍ର ଏନ୍ତା ଡବା ମାନେ ଯେନ୍ ଆଏସି, ତାର୍ ଟିକେ ଉପର ସାଇଡ୍ କେ କାଟିକରି ଆପଣମାନେ ତାହାକେ ୟୁଜ୍ କରିପାରବେ। ଆଉ ଏଇଟା ଏନ୍ତା ହିସାବେ ଢକ୍କନ୍ ଲଗେଇଦେବେ, ଯାର୍ ଦ୍ୱାରା କି ବିଲକୁଲ ବି ଏୟାର ସେ ଭିତରକେ ପାସ୍ ନାଇଁ କରେ ଆଉ ପୁରା ଏୟାର ଟାଇଟ୍ କଣ୍ଟେନର୍ ହିସାବେ ରହେବା। ଆଉ ପୁରା ସେଫ୍ ହେଇକରି ଆପଣମାନେ ଯାଣା ବି ରଖୁଛନ୍, ଦାଲି ରଖୁଛନ୍, କିଛି ବି ସାମାନ, ଚାଉଲ୍ ରଖୁଛନ୍, କିଛି ବି ରଖୁଛନ୍ ବେଲେ ସେଟା ପୁରା ସେଫ୍ ହେଇକରି ରହେବା, ବିଲକୁଲ ବି ଚାଣ୍ଟି ଚୋଟା କିଛି ବି ନାଇଁ ଲାଗନ୍। ଆପଣମାନଙ୍କର ରିୟୁଜ୍ ହେଇଯିବା। ତ I Hope ଇ ଟିପ୍ସଟା ବି ଆପଣମାନଙ୍କୁ ଭଲ ଲାଗିଥିବା ଆର୍ ଆପଣମାନଙ୍କର କାମରେ ଆସିଥିବା। ଆମର୍ ନେକ୍ସଟ ଟିପ୍ସ ଏନ୍ତା ବ୍ଲାଉଜ୍କେ ନେଇକରି ଅଛି। ତ ଫ୍ରେଣ୍ଡସ୍ ମାନେ, ଯେତେବେଲେ ବି ଆମେ ଲେଡ଼ିଜ୍ ମାନେ କପଡ଼ା ଧୁଇସୁଁ ୱାସିଂ ମେସିନ୍ରେ, ତ ଆମେ କାଣା କରସୁଁ କି ଏନ୍ତା ହୁକ୍ ବାଲା କିଛି ବି ଦେଇ ନାଇଁ ପାରୁ। ଯଦି ହୁକ୍ ବାଲା ଦେମୁ ବୋଲେ ସେଟା ଲାଗିକିନା ଅଲଗା କପଡ଼ାରେ, ଅଲଗା କପଡ଼ା ମାନେ ବି ଖରାପ ହେଇଯିବା, ଫାଟିଯିବା। ତ ଫ୍ରେଣ୍ଡସ୍ ମାନେ, ଆପଣମାନେ କାଣା କରବେ, ଯେତେବେଲେ ବି ଆପଣମାନେ ହୁକ୍ ଜିନିଷ୍, ଏନ୍ତା ହୁକ୍ ବାଲା କିଛି ବି କପଡ଼ା ଆପଣମାନେ ୱାସିଂ ମେସିନ୍ରେ ୱାଶ୍ କରୁଛନ୍ ବୋଲେ ତାହାକେ ଏନ୍ତା ମୁଡ଼ି ଦେବେ ଆପଣମାନେ। ତାର୍ ପରେ ରବର ବ୍ୟାଣ୍ଡ ଗୁଟେ ଲଗେଇଦେବେ, ଯାର୍ ଦ୍ୱାରା କାଣା ହେବା କି ସେଟା ବିଲକୁଲ ବି ନାଇଁ ହିଟେ ଆଉ ବହୁତ ବଢ଼ିଆ ହିସାବେ ସେଟା ରହେବା ଆଉ ଇଜିଲି ଆପଣମାନେ ଧୁଇ ପାରବେ ବହୁତଟେ କପଡ଼ା, ଆଉ ସେଟା ହୁକ୍ର ହଉ କି ନାଇଁ ହଉ। I Hope ଇ ଟିପ୍ସଟା ବି ଆପଣମାନଙ୍କୁ ଭଲ ଲାଗିଥିବା ଆର୍ ଆପଣମାନଙ୍କର କାମରେ ଆସିଥିବା। ତ ଫ୍ରେଣ୍ଡସ୍ ମାନେ, ଯିମା ଆମ ନେକ୍ସଟ ଟିପ୍ସ ଆଡ଼କେ। ଆମ ନେକ୍ସଟ କାଣା ହେସି କି ଯେତେବେଲେ ବି ଆମେ ପଇସା ପକେଟ୍ରେ ରଖସୁଁ, କେଭେ କେଭେ କାଣା ହେସି କି ସେଟା ଗିଲା ହେଇଯାଏସି କପଡ଼ା ଧୁଇଲା ବେଲେ, ଆଉ ଅଧିକା ମାତ୍ରାରେ ଯଦି ପଇସା ଥିବା ବେଲେ ତାହାକେ ସୁଖାବାର୍ ଲାଗି ଆମକୁ ବହୁତ ଟାଇମ୍ ଲାଗିଯାଏସି, ଆଉ ଯେନ୍ଟା କି ବିଲକୁଲ ବି ଭଲ୍ ନାଇଁ ଲାଗେ। ଆଉ ଯଦି ବଡ଼୍ ବଡ଼୍ ନୋଟ୍ ମାନେ ହେଇଥିବା 500 ଟଙ୍କି, 2000 ଟଙ୍କି ବେଲେ ବହୁତ ଖରାପ ଲାଗ୍ସି, ସୁଖବା କି ନାଇଁ ସୁଖେ କାଣା ବୋଲିକିନି। ଆଉ ମୁଇଁ ଆପଣମାନଙ୍କୁ ଇହାନେ ବହୁତ ବଢ଼ିଆ ଟିପ୍ସଟେ ସେୟାର କରମି ଆପଣମାନଙ୍କର ସାଙ୍ଗେ। ତ ମୁଇଁ ଇହାନେ ଇଟା ଭିଗେଇ ଦେନି ଦୁହିଟାକେ, ଦୁହି ନୋଟ୍କେ, ଆର୍ କେନ୍ତା କରି ଆମେ ପୁରା 1 ମିନିଟ୍ରେ ସୁଖେଇ ପାର୍ମା ଆମର୍ ନୋଟ୍ ମାନଙ୍କୁ, ଯେନ୍ଟା ଗିଲା ହେଇଯାଇଥିବା। ତ ଆମେ କାଣା କର୍ମା, ଏନ୍ତା ଚାଉଲ୍ ଟିକେ ନେମା, ଭାଜି ଦେମା। ଯଦି ଚାଉଲ୍ ଆପଣମାନେ ନାଇଁ ଭାଜବାର୍ ଲାଗି ଚାହୁଁଛନ୍ ବେଲେ ନୁନ୍କେ ବି ଏନ୍ତା ଟିକେ ଭାଜି ଦେବେ, ଅଳ୍ପ ଟିକେ ବାଗିର୍ ଗରମ୍ କରିଦେବେ 5 ମିନିଟ୍। ଗରମ୍ କରି ସାରିଲା ପରେ ଫ୍ଲେମ୍କେ ବନ୍ଦ କରିଦେବେ, ଗ୍ୟାସ୍ର ପୁରା ଅଫ୍ କରିଦେବେ, ତଲକେ ଉତରେଇ ଦେବେ କଢ଼େଇ ୟା ଫିର୍ ଯେନ୍ଥିରେ ପତିଲାରେ ବନଉଛନ୍, ତାର୍ ପରେ ଏନ୍ତା ତାର୍ ଉପରେ ସେ ନୋଟ୍ ମାନଙ୍କୁ ରଖିଦେବେ, ଯାର୍ ଦ୍ୱାରା କି ସେ ଭାପରେ ସେଟା ଗରମ ଯେନ୍ ଥିବା ସେଥିରେ ଶୁଖିଯିବା ଆଉ 2 ମିନିଟ୍ ବି ନାଇଁ ଲାଗେ, ପୁରା ଶୁଖିଯିବା କେତେ ବଢ଼ିଆ କିନା, ବିଲକୁଲ ବି ଆମର୍ ନୋଟ୍ ମାନେ ଖରାପ ନାଇଁ ହୁଏ। ଆଉ ମୁଇଁ ଆପଣମାନଙ୍କୁ ଇହାନେ ଶୁଖି ସାରିଲା ପରେ ତାର୍ ଆବାଜଟା ବି ଦେଖେଇ ଦଉଛେ, କେତେ ବଢ଼ିଆ ପୁରା ଆମର୍ ନୋଟ୍ ମାନେ ପୁରା କଡ଼କ ହେଇଯାଇଛେ, ପୁରା ଯେତେବେଲେ ନୂଆ ଆମେ ଏଟିଏମ୍ରେ କାଢ଼ସୁଁ ପୁରା ହେନ୍ତା ହେଇଯାଇଛେ। ତ I Hope ଇ ଟିପ୍ସଟା ଆପଣମାନେ ନିଶ୍ଚିତ ଭାବରେ ଥରେ ଆପ୍ଲାଏ କରିବେ, ଯେତେବେଲେ ବି ଆପଣମାନେ ଇ ପ୍ରୋବ୍ଲେମଟା ଫେସ୍ କରୁଛନ୍। ଆଉ ଡେ ଟୁ ଡେ ଲାଇଫ୍ରେ ଇ ଟିପ୍ସଟା ଆପ୍ଲାଏ କରୁନ୍, ବହୁତ ହି ୟୁଜଫୁଲ୍ ହେବା ଆପଣମାନଙ୍କର ଲାଗି। ଫ୍ରେଣ୍ଡସ୍ ମାନେ, ଆମେ ଯେତେବେଲେ ବି ଆଲମାରିରେ କପଡ଼ା ରଖସୁଁ, କାଣା ହେସି କି କିଛି ଟାଇମ୍ ପରେ ଆମେ ଯଦି ତାହାକେ ୟୁଜ୍ ନା କରସୁଁ ବୋଲେ ସେଥିରେ ଫଙ୍ଗସ୍ ଲାଗିଯାଏସନ୍, ଯାର୍ ଦ୍ୱାରା ଆମକୁ ନେଫଥାଲିନ୍ ବଲ୍ ୟୁଜ୍ କରବାର୍ ପଡ଼୍ସି। ତ ଫ୍ରେଣ୍ଡସ୍ ମାନେ, ଆପଣମାନଙ୍କର ପାଖେ ଯଦି ନେଫଥାଲିନ୍ ବଲ୍ ନାଇନ ବେଲେ ଆପଣମାନେ କାଣା କରବେ, କିଛି ଲବଙ୍ଗ ନେଇଯିବେ ଆଉ ଲବଙ୍ଗକେ ଯେନ୍ସି ବି କପଡ଼ାରେ ଆପଣମାନେ ଷ୍ଟୋର୍ କରିକିନା ରଖିପାରବେ, କିଛି ବି ପ୍ରୋବ୍ଲେମ୍ ନାଇଁ ହୁଏ, ବିଲକୁଲ ବି କିଛି କିଡ଼ା ମକୋଡ଼ା ନାଇଁ ଲାଗନ୍, ଫଙ୍ଗସ୍ ବିଲକୁଲ ବି ନାଇଁ ହନ୍। ଯେହେତୁ ଲବଙ୍ଗର ସ୍ମେଲ୍ ବହୁତ ହି ହାର୍ଡ ଥିସି ବେଲେ ସବୁ ଯେତେ ବି କିଡ଼ା ମକୋଡ଼ା ଯାହା ବି ଥିବେ ତାର୍ନୁ ଦୂରେଇ ଯିବେ, ବିଲକୁଲ ବି ତାର୍ ପାସ୍କେ ନାଇଁ ଆସନ୍। ଆର୍ ଆପଣମାନଙ୍କର କପଡ଼ା ପୁରା ସେଫ୍ ଆଣ୍ଡ ସିକ୍ୟୋର ରହେବା। ଆପଣମାନେ ଯେତେ ହପ୍ତା ତକ୍ ରଖୁନ୍, ଯେତେ ବରଷ ତକ୍ ରଖୁନ୍, ଆଲମାରି ଭିତରେ ବିଲକୁଲ ବି ଖରାପ ନାଇଁ ହୁଏ। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା ଆର୍ ଆପଣମାନଙ୍କର କାମରେ ଆସିଥିବା। ଆମର୍ ନେକ୍ସଟ ଟିପ୍ସ ଏନ୍ତା ମଟରକେ ନେଇକରି ଅଛି, ଚନାକେ ନେଇକରି ଅଛି। ତ ଫ୍ରେଣ୍ଡସ୍ ମାନେ, ଯେତେବେଲେ ବି ଆମେ ଏନ୍ତା କିଛି ଚନା ଭିଗାସୁଁ, କାଣା ହେସି କି ଥରେ ଥରେ ଆମେ ଭୁଲି ଯାଏସୁଁ, ଯାର୍ ଦ୍ୱାରା କି ଆମକୁ ଜଲ୍ଦି ବି ଆମକୁ ଦରକାର ପଡ଼୍ସି। ଆର୍ ଯଦି ଆମେ ରାତି ବୁତରେଇଥିମା ବେଲେ ସକାଲୁ ତ ଭଲ୍ ଭାବେ ବୁତରି ଯାଏସି। ଯଦି ଆମେ ସଡନଲି ଆମେ ଯଦି ବୁତରାବାର୍ ଚାହେସୁଁ ଏନ୍ତା 2-3 ଘଣ୍ଟା ଭିତରେ ବେଲେ ଆପଣମାନେ କାଣା କରବେ, ଟିକେ ଅଏଲ୍ ନେଇଯିବେ, ନଡ଼ିଆ ତେଲ୍, ଆଉ ସେଥିରେ 2-4 ବୁନ୍ଦା ଦେଇଦେବେ ବେଲେ ସେଟା ଇଜିଲି ପୁରା ବୁତରି ଯିବା 2ରୁ 4 ଘଣ୍ଟା ଭିତରେ। ବିଲକୁଲ ବି ଆପଣମାନଙ୍କୁ ରାତିନୁ ବୁତରାବାର୍ ନାଇଁ ପଡ଼େ। ଯେନ୍ ଚଣାଟା ଆମେ ରାତିନୁ ବୁତରାସୁଁ ସେଟା ବିଲକୁଲ ବି ବୁତରାବାର୍ ନାଇଁ ପଡ଼େ, ଆର୍ ଆପଣମାନଙ୍କୁ ସିଝାବାର୍ ବି ନାଇଁ ପଡ଼େ, ବହୁତ ବଢ଼ିଆ ହିସାବେ ସେଟା ବୁତରି ଯିବା। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍। ଫ୍ରେଣ୍ଡସ୍ ମାନେ, ମୁଇଁ ଏନ୍ତା ଜରିଟେ ନେଇଯାଇଛେଁ ଆଉ ଜରିରେ ମୁଇଁ ପାଣି ଦେଇଦେମି 2ରୁ 3 ଗ୍ଲାସ୍। ତ ଫ୍ରେଣ୍ଡସ୍ ମାନେ, ଜରିଟା ଯେନ୍ତା ଟିକେ ଷ୍ଟ୍ରଙ୍ଗ ଥିବା, ବିନା ଫଟା ହେଇଥିବା, ହେନ୍ତା ଜରି ଆପଣମାନେ ନେବେ। ଆଉ ମୁଇଁ କାଁ ହେଲା ଯେ ଏଥିରେ ପାଣିଟା ଭରୁଛେଁ, ସେଟା ଆପଣମାନେ ଆଗକେ ଭିଡ଼ିଓକେ କଣ୍ଟିନ୍ୟୁ କଲେ ଏକା ଜାଣିପାରବେ। ଆର୍ ବହୁତ ହି ୟୁଜ୍ରେ ଆବାର୍କେ ଯାଉଛି, ତ ଟିକେ କେୟାରଫୁଲି ରଖବେ, ଯେହେତୁ ପାଣି ସେ ତାର୍ ଭିତରେ ଅଛେ ବେଲେ। ତାର୍ ପରେ ମୁଇଁ ଏଇଟା 2ରୁ 3 ଗ୍ଲାସ୍ ପାଣି ଦେଇଦେନି। ତାର୍ ପରେ ମୁଇଁ କାଁ କରମି, ଏନ୍ତା ଫଏଲ୍ ପେପର୍ ନେଇଯାଇଛେଁ। ଆଉ ଯେନ୍ ଫଏଲ୍ ପେପର୍ ଆପଣମାନେ ୟୁଜ୍ ନାଇଁ କରବାର୍ ୟା ଫିର୍ ଭଲ୍ଟା ବି ଅଛେ ବୋଲେ ସେଟାକେ ନେଇପାରବେ। ତିନ୍ରୁ ଚାରିଟା ତାର୍ ବଲ୍ ବନେଇ ଦେଇଛେଁ ଆର୍ ମୁଇଁ ତାହାକେ ସେଥିରେ ଭିତରେ ରଖିଦେଇଛେଁ। ଆଉ ତାପରେ ଏନ୍ତା ଗଣ୍ଠିଟେ ଦେଇଦେଲି, ଦେଖିପାରୁଥିବେ, ଏଇଟା ଏନ୍ତା ହିସାବେ ଆମର୍ ହେଇଗଲା। ତାପରେ ଏଇଟା କାଣା କରମି, ମୁଇଁ ଆମର୍ ଯେତେ ବି ଡୋର୍ ୱିଣ୍ଡୋ ଥିସି ସେଥିରେ ହ୍ୟାଙ୍ଗ କରିଦେମି। ଆଉ ହ୍ୟାଙ୍ଗ କରି ସାରିଲା ପରେ ଦେଖିପାରୁଥିବେ ତାର୍ ରିଫ୍ଲେକ୍ସନ୍ଟା କେତେ ହଉଛେ। ତ ଫ୍ରେଣ୍ଡସ୍ ମାନେ, ଆପଣମାନେ ଯେତେବେଲେ ବି ବାହାରକେ ଯାଉଛନ୍, ଏଇ ଟ୍ରିକ୍ଟା ଆପ୍ଲାଏ କରୁନ୍, ଯାର୍ ଦ୍ୱାରା କାଣା ହେବା କି ବିଲକୁଲ ବି ମଶା ମାଛି କିଛି ବି ଆପଣମାନଙ୍କର ଘରେ ଯଦି ଥିବେ ବେଲେ ସବୁ ଦୂରେଇ ଯିବେ, ତାର୍ ରିଫ୍ଲେକ୍ସନ୍ ବିଲକୁଲ ବି ନାଇଁ ରହନ୍। ତ ଫ୍ରେଣ୍ଡସ୍ ମାନେ, ଏଇ ଟିପ୍ସଟା ଆପଣମାନଙ୍କୁ କେନ୍ତା ଲାଗଲା କମେଣ୍ଟ ସେକ୍ସନରେ ବତାବେ। ଚ୍ୟାନେଲରେ ନୂଆ ଥିବେ ବେଲେ ଚ୍ୟାନେଲକେ ଗୁଟେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ଫ୍ରେଣ୍ଡସ୍ ମାନେ, ଦେଖା ହେମା ଆଉ ଗୁଟେ ନୂଆ ଆଉ ଏନ୍ତା ସୁନ୍ଦର ସୁନ୍ଦର ଟିପ୍ସ ଭିଡ଼ିଓ ସାଙ୍ଗେ। तब तक के लिए ବାଏ। ଜୟ ଜଗନ୍ନାଥ, ଜୟ ଓଡ଼ିଶା।